ହେ ରାଧିକା ବଇଲେ ବ୍ରଜମୋହନ, ଆର୍ କେତେ ଖ୍ରୀଷ୍ଟ ପୂର୍ବେ ହେଲ ଜନମ। ହେ ରାଧିକା ବଇଲେ ବ୍ରଜମୋହନ, କେତେ ଖ୍ରୀଷ୍ଟ ପୂର୍ବେ ହେଲ ଜନମ, କେତେ ତାରିଖ, କେତେ ସାଲ, ମୋର କେତେ ମସିହାରେ ଜନମ? କହ କହ ନନ୍ଦ ବାಲ ହେ ମୋହନ। ବୁଝାଇ କହ ମୋହନ। ନା ଲୋ ନନୀ। ହଁ। ବାବୁ ତ କୃଷ୍ଣ ବୋଇଲେ। ହଁ। କୃଷ୍ଣ ଭଗବାନ ଯେତେବେଲେ ଜନ୍ମ ହେଲେ, କେତେ ତାରିଖ ଥିଲା, ହଁ। କେତେ ମାସ ଥିଲା, ହଁ। କେତେ ମସିହା ଥିଲା, ହଁ। ବା କେତେ ଖ୍ରୀଷ୍ଟାବ୍ଦ କି ଖ୍ରୀଷ୍ଟପୂର୍ବ ଥିଲା? କୃଷ୍ଣ ଭଗବାନ କେନ୍ ସମୟରେ ଜନ୍ମ ହେଲେ? ହଁ। ପଚରେଇ ଆସ ତ। ବାବୁ ଗୋ। କାଁ ହେଲା? ତମେ କେ ଦିନେ ଜନ୍ମ ହେଲ, କେତେ ଖ୍ରୀଷ୍ଟପୂର୍ବ ଥିଲା, କେ ମାସେ ଜନ୍ମ ହେଲ ପରେ କହ ଗୋ। ବାବୁ। ତୋର ବୁଆ ଗୁରୁବାର। କେତେ ତାରିଖ, କେତେ ମାସ ଥିଲା ତୁମେ ଜନ୍ମ ହେଇଛ ବୋଲୁଛନ୍? ଆଗୋ 19 ତାରିଖ 7 ମାସ ଖ୍ରୀଷ୍ଟପୂର୍ବ ଥିଲା ଗୋ। 3228 ବର୍ଷରେ କୃଷ୍ଣ ଜନ୍ମିଲେ ମର୍ତ୍ତ୍ୟରେ ସଜନୀ, କୃଷ୍ଣ ଜନ୍ମିଲେ ମର୍ତ୍ତ୍ୟରେ, କୃଷ୍ଣ ଜନ୍ମିଲେ ମର୍ତ୍ତ୍ୟରେ ସଜନୀ, କୃଷ୍ଣ ଜନ୍ମିଲେ ମର୍ତ୍ତ୍ୟରେ। ସଖା, 19 ତାରିଖ ସାଲ ମାସ ଖ୍ରୀଷ୍ଟପୂର୍ବ ଲାଗିଥିଲା। 2300 ଖ୍ରୀଷ୍ଟାବ୍ଦରେ ମୁଇଁ ଜନ୍ମ ହେଇଥିଲି ମର୍ତ୍ତ୍ୟ ମଣ୍ଡଳେ। ହେଲା କାଣା ଟିକେ ପଚରା ତ। ନା ଲୋ ବହୁ। ଓ। ହେଲା। ନା ଲୋ ନନୀ। ଓ। ମା ଛୁଆ ଗୁଟେ ଜନମ ହେଲେ, ହଁ। ତାର ନାହି ବି କଟା ହେସି। ସତ୍ କଥା ଲୋ। ହେ ନାହିର କଥା ଫେର ପଚରାମି। ଆଗୋ ଅଛେ ତ। ହେଲା ବୋଲୁଛନ୍। ହଁ। କଲା କାନୁ ମୋର ବାଙ୍କ ଚୁହୁଲିଆ। କଲା କାନୁ ମୋର ବାଙ୍କ ଚୁହୁଲିଆ। ଏହି କଥା ମତେ, ଏହି କଥା ମତେ ଦେବ ବୁଝାଇ ଗୋ। କଲା କାନୁ ମୋର ବାଙ୍କ ଚୁହୁଲିଆ ଗୋ। କଲା କାନୁ ମୋର ବାଙ୍କ ଚୁହୁଲିଆ। କେ ତୋହର ନାଭି କାଟିଲା, ତାହା ମତେ କହିବ ପିଲା ମା, ତାହା ମତେ କହିବ ଭୋଲା। ସେହି ନାଭି ଜାଳ ମୋର କିସ ହେଲା ପୁଣ ଗୋ, କିସ ହେଲା ପୁଣ? ମୁଁ ସାଧୁ ସାଙ୍କିପା ଦେଲେ ଟି ଖାଇ ଗୋ, କଲା କାନୁ ମୋର ବାଙ୍କ ଚୁହୁଲିଆ ମା, କଲା କାନୁ ମୋର ମୁରଲୀ ଧରା। ନା ଲୋ ନନୀ, ହଁ। ଯେତେବେଲେ ବାବୁ ଜନ୍ମ ହେଲେ, ହଁ। ତାକର୍ ନାଭିକେ କିଏ କାଟିଥିଲା କହିଦେବେ। ହଁ। ଆର୍ ସେ ନାଭି କାଣା ହେଇଥିଲା? ହଁ। କେନ୍ କେ ଫିକି ଦେଇଥିଲେ, ହଁ। କେନ୍ କେନ୍ ମୂଷା ଦୁଷା କେ ଲେକିରି ଖାଇ ଦେଇଥିଲା। ହଁ। ସେ ନାଭିଟା କାଣା ହେଇଥିଲା ଯେ? ହଁ। ପଚରେଇ ଆସ ତ। ବାବୁ ଗୋ। କାଁ ହେଲା ଗୋ? ତମର ନାଭି ଯେନ୍ କାଟଲେ ଗୋ ମା, କେନ୍ କେ ଫିକି ଦେଇଥିଲେ, କି କେନ୍ ମୂଷା ଖେଲା, କି କେନ୍ ବିଲେଇ ଖେଲା, କାଣା ହେଲା ଯେ ଟିକେ କହ ତ। ବାବୁ, ଯେତେବେଲେ ତୁମେ ଜନ୍ମ ହେଲ, ତମର ନାହିକେ କାଟିଥିଲା, ଆର୍ ତୁମେ କାର କ୍ଷୀର ପହେଲା ପିଇଥିଲ, ଆର୍ ତୁମର ସେ ନାହି କାଣା ହେଇଥିଲା, କେନ୍ ବିଲେଇ ଖାଇଦେଲା କି ମୂଷା ବୋହି ନେଇଗଲା, କାଁ ବୋଲୁଛନ୍? ନାହି କାଟଲେ କାଁ କରସନ୍, ଖତ ଗଦା ଥି ନେଇକି। ନନୀ ଲୋ, କେନ୍ ପୁରାଣ ଥି ଅଛେ ଯେ ପୁରାଣରୁ ପ୍ରମାଣ ଦେବେ। ପୁରାଣ ବି ପ୍ରମାଣ ଦେବ ପରେ। କହିଦେମା, ମୋର୍ ନାହି କିଏ କାଟିଥିଲା ଯେ। ଆଗୋ ସୁଗନ୍ଧା ସଖୀ ମୋ ନାଭି କାଟିଲେ, କପିଳା ଗାଈର କ୍ଷୀର ଖୁଆଇଲେ। ସୁଗନ୍ଧା ସଖୀ ମୋ ନାଭି କାଟିଲେ, କପିଳା ଗାଈର କ୍ଷୀର ଖୁଆଇଲେ। ସାର ବିନୋଦରେ ନାଭି କଟା କଥା, ଆଗୋ ସାର ବିନୋଦରେ ନାଭି କଟା କଥା, ବେଦ ପ୍ରମାଣ ରହିଛି ରାଧା ମାଇ, ବେଦ ପ୍ରମାଣ ରହିଛି। ବେଦ ପ୍ରମାଣ ରହିଛି ରାଧା ମାଇ, ବେଦ ପ୍ରମାଣ ରହିଛି। ବାବୁ, ଯେତେବେଲେ ମୁଇଁ ଜନ୍ମ ହେଲି ରେ ବାବୁ, ସୁଗନ୍ଧା ସଖୀ ମୋର୍ ନାହିକେ ପହେଲା କାଟିଥିଲେ। ଯେତେବେଲେ ମୁଇଁ ଜନ୍ମ ହେଲି, ପହେଲା ମୋର୍ ମାର୍ କ୍ଷୀର୍ ମୁଇଁ ନାଇଁ ପିଇ। କାଟା ପିଇଥିଲ, ବାପାରଟା? କାଁ ହେଲା? ବାପାରଟା ପିଇଥିଲ? କପିଲା ଗାଈଟେ ଥିଲା ଆମର୍ ଘରେ, ସେ କପିଲାର କ୍ଷୀର୍ ମତେ ପହେଲା ପିଏଇଥିଲେ। ମୁଇଁ ଯେ ଅମୁଲ ଗୁଲା ଗୁରସ୍ ପିଇଥିଲ କେଁ? ଆଁ? ଆର୍ ତୁମର୍ ନାହି ଯେନ୍ କାଟଲେ, କେନ୍ ମୂଷା ଖାଇ ଦେଇଦେଲା କି ବିଲେଇ ବୋହି ନେଇଗଲା ବୋଲୁଛନ୍। କାହିଁ ଗଲା ସେ ନାହିଟା ବୋଲୁଛନ୍। ମୋର୍ ନାହିକେ ମୂଷା ନାଇଁ ଖାଇକେ ବିଲେଇ ଗୁଲେ ବୋହି ନେଇ ନାଇଁ। କାହିଁ ଗଲା ସେ? ମୋର୍ ନାହି ଗୁଟେ ଛୋଟ୍ ସର୍ପଟେ ହେଇଥିଲା। କ୍ୟା ସର୍ପ ହେଇଥିଲା ଯେ କହ। ତେଲି ସାପଟେ ହେଇଥିଲା। ଇଟା ସାର ବିନୋଦରେ ଅଛି, ଦେଖବ ବଲ। ହେଲା। ନାଲୋ ବହୁ। ୱା। ଇହାଦେ ହେଲା। ନନୀ ଲୋ। ହଁ। ହେଲା ବୋଲୁଛନ୍। ହଁ। ନାଇଁ, ନାଇଁ, କାଣା ହେଇଛେ ଯେ ହେଲା ବୋଲୁଛନ୍? କାଣା ହେଇଛେ? ନନୀ। ଓ। ନଟ ନାଗର ଗୋ, ଶ୍ୟାମ ସୁନ୍ଦର ଗୋ, ମୁରଲୀଧର ଗୋ, ମୋର ସୁନା ନୀଳ ମାଧୋଇ। କେତେ ଦିନେ ତୁମର ଏକୁସିଆ ହେଲା ମା, ଏକୁସିଆ ହେଲା। କହ ଗୋ କଲା କହ୍ନେଇ। ନଟ ନାଗର ଗୋ, ଶ୍ୟାମ ସୁନ୍ଦର ଗୋ, ମୁରଲୀଧର ଗୋ, ମୋର ସୁନା ନୀଳ ମାଧୋଇ। ନାଲୋ ନନୀ। ହଁ। ବାବୁ ଘରର ଯେତେବେଲେ ଏକସିଆ କରିଥିଲେ, ହଁ। କାଁ ଦିନେ ତାକର ଏକସିଆ ହେଇଥିଲା। ହଁ। ଆର୍ ସେଦିନ କେନ୍ ରାଶି କେନ୍ ନକ୍ଷତ୍ର ଲାଗିଥିଲା। ହଁ। ଆର୍ ତାକର ଏକୁସିଆଟା ହେଇଥିଲା। ହଁ। ଆର୍ ଏଟା କେନ୍ ପୁରାଣ ଥି ଅଛେ? ହଁ। ପଚରେଇ ଆସ ତ। ବାବୁ ଗୋ। କାଁ ହେଲା ଗୋ? ତୁମର ଏକସିଆଟା ଯେନ୍ ହେଇଥିଲା ଗୋ। ହଁ। କେନ୍ ଦିନେ ହେଇଥିଲା? କେନ୍ ରାଶି, କେନ୍ ନକ୍ଷତ୍ର ଲାଗିଥିଲା? ଆର୍ ସେ ଜାଗାନ କେନ୍ ପବନଟା ବହୁଥିଲା ଯେ କହ, ଏଟା କେନ୍ ପୁରାଣ ଥି ଅଛେ ଯେ କହ ତ। ଇଟା କହଲେ ଘରକେ ନେବ। ଆରେ ମା ପୋ ଢୁଲିଆ କୁଲିଆ କଲେ କଥା ଖାଲି ଯେନ୍ଟା ପଚରା ହେଇଛେ କହ। ଆରେ ରାଣୀ ବାଣୀ ଛାଡ଼ରି। ଓଏ। ବାବୁ, ତମେ ଯେତେବେଲେ ଜନ୍ମ ହେଲ, କାଁ ମାସେ ତୁମର ଏକସିଆ କରିଥିଲେ, କେନ୍ ରାଶି ନକ୍ଷତ୍ର ଲାଗିଥିଲା, କାଁ ପବନ ବହୁଥିଲା ବୋଲୁଛନ୍। ଆଗୋ ଭାଦ୍ରବ ଶୁକ୍ଳ ଦ୍ୱାଦଶୀ ବୁଧବାରେ ଗୋ, ସଦ୍ବିଚ୍ଛା ବୃଷ ଥିଲା ସେ ଦିନରେ, ବାଇବ୍ୟ ନାମ ଅଟଇ କରଣ, ସେଦିନ ଏକସିଆ ହୋଇଥିଲା ଜାଣ। ବାଇବ୍ୟ ନାମ ଅଟଇ କରଣ, ସେଦିନ ଏକସିଆ ହୋଇଥିଲା ଜାଣ। ସଜନୀରେ ହରିବଂଶରେ ପ୍ରମାଣ ଗୋ, ହରିବଂଶରେ ପ୍ରମାଣ। ବାବୁ, ଭାଦ୍ରବ ଶୁକ୍ଳ ଦ୍ୱାଦଶୀ ବୁଧବାର ଦିନ ମୋର ଏକସିଆ କରିଥିଲି। ସଦ୍ବିଚ୍ଛା ବୃଷ ରାଶି ଲାଗିଥିଲା, ବାଇବ୍ୟ ବୋଲି ପବନ ବହୁଥିଲା। ସେ ଟାଇମରେ ମୋର ଏକସିଆ କରିଥିଲେ। ଇଟା ହରିବଂଶରେ ପ୍ରମାଣ ଅଛେ। ହେଲା କେ ପଚରା ତ। ହ୍ୟାଲୋ ବହୁ। ୱା। ଇହାଦେ ହେଲା। କହ ଗୋ ବାବୁ କହ ଗୋ, କହ ଗୋ ବାବୁ କହ ଗୋ। ନଟବର ବ୍ରଜମୋହନ, ନଟବର ବ୍ରଜମୋହନ। କହ ଗୋ ବାବୁ କହ ଗୋ, କହ ଗୋ ବାବୁ କହ ଗୋ। ନଟବର ବ୍ରଜମୋହନ, ହେ ନଟବର ବ୍ରଜମୋହନ। କେତେ ଦିନେ। ପୁଡ଼ା ହେଲା, କହିଦେବ ଖୁଲା ଖୁଲା ମା, କହିଦେବ ଖୁଲା ଖୁଲା। କେତେ ଦିନେ କାନ ପୁଡ଼ା ହେଲା, କହିଦେବ ଖୁଲା ଖୁଲା ମା, କହିଦେବ ଖୁଲା ଖୁଲା। କେତେ ଦିନେ ଚାଲିଥିଲ, କେତେ ଦିନେ ଚାଲିଥିଲ ବ୍ରଜମୋହନ ଗୋ। କହ ଗୋ ମୋର ମଧୁସୂଦନ। ହାୟ ନଟବର ବ୍ରଜମୋହନ। ନା ଲୋ ନନୀ। ବାବୁ ଘରର କାନ କେତେ ଦିନେ ଫୁଡ଼ା ହେଇଥିଲା ଯେ କହିଦେବେ। ହଁ। ଆର୍ କୃଷ୍ଣ ଅବତାର ବାବୁ ଗୋପୁରେ କେତେ ଦିନେ ଚାଲି ଶିଖେଇଦେଇ ଗଲେ କହିଦେବେ। କହିଲ। ପଚରେ ଆସ ତ, ଆର୍ ଇଟା କେନ୍ ପୁରାଣ ଥି ଅଛେ? ବାବୁ ଗୋ। କାଁ ହେଲା ଗୋ? ତୁମର କେତେ ଦିନେ କାନ ଫୁଡ଼ା ହେଇଥିଲା ଯେ କହେବ, ଆର୍ ଗୋପପୁରେ ତୁମେ କେତେ ଦିନେ ଚାଲି ଶିଖିଥିଲ ଯେ କହେବ, ଓଟା କେନ୍ ପୁରାଣ ଥି ଅଛେ ଯେ କହ ତ। ବାବୁ। ହେଟା ଆମର ମା ବୁଆକେ ପଚରାତ ବଲେ ସିନା କହି ପାରତେ, ଆମେ ତ ଛୋଟ ଛୋଟ ଦିନର କଥା ପଚରୁଛୁଁ। କହି ପାରମୁ ହେଲେ। ଆଏ? କେତେ ଦିନେ ତୁମର କାନ ଫୁଡ଼େଇଥିଲେ, ଆର୍ ତୁମେ କେତେ ଦିନେ ଗୋପୁରେ ଚାଲି ଶିଖିଥିଲ ବୋଲୁଛନ୍। ଏ, ମାଇ ଗୋ ମାଇ, ତୋର ଠାନେ ରସି ଗଲିନ। ଏ ରାଧିକା ରାଧିକା ବୋଲି ଯାଉ ଜୀବନ। ଆଗୋ ରାଧିକା ରାଧିକା ବୋଲି ଯାଉ ଜୀବନ। ମାଇ ଗୋ ମାଇ, ତୋର ଠାନେ ରସି ଗଲିନ। ଏ ମାଇ ଗୋ ମାଇ, ତୋର ଠାନେ ରସି ଗଲିନ। ଏ ରାଧିକା ରାଧିକା ବୋଲି ଯାଉ ଜୀବନ। ଏ ରାଧିକା ରାଧିକା ବୋଲି ଯାଉ ଜୀବନ। ମାଇ ଗୋ ମାଇ, ତୋର ଠାନେ ରସି ଗଲିନ। ଏ ମାଇ ଗୋ ମାଇ, ତୋର ଠାନେ ମୁଇଁ ରସି ଗଲିନ। କେତେ ଦିନେ ତୁମର କାନ ଫୁଡ଼େଇଥିଲେ ବୋଲୁଥିଲେ। ଆଗୋ ସମ୍ପୂର୍ଣ୍ଣ 1.5 ମାସେ ଫୁଡ଼ାଇଲେ କାନ, ଶୁଭ ବେଲା ଜାନି କରି ରଖିଲେ ଲଗନ। ସମ୍ପୂର୍ଣ୍ଣ 1.5 ମାସେ ଫୁଡ଼ାଇଲେ କାନ, ଶୁଭ ବେଲା ଜାନି କରି ରଖିଲେ ଲଗନ। ହରିବଂଶ ଦ୍ୱିତୀୟ ଖଣ୍ଡେ ଅଛଇ ପ୍ରମାଣ। ହରିବଂଶ ଦ୍ୱିତୀୟ ଖଣ୍ଡେ ଅଛଇ ପ୍ରମାଣ। ମାଇ ଗୋ ମାଇ, ତୋର ଠାନେ ରସି ଗଲିନ। ଏ ରାଧିକା ରାଧିକା ବୋଲି ଯାଉ ଜୀବନ। ଏ ରାଧିକା ରାଧିକା ବୋଲି ଯାଉ ଜୀବନ। ଏ ମାଇ ଗୋ ମାଇ, ତୋର ଠାନେ ମୁଇଁ ରସି ଗଲିନ। ବାବୁ, ଗୋପରେ ଚାଲି କେତେ ଦିନେ ଶିଖିଥିଲ ବୋଲୁଥିଲେ? ଆଗୋ 40 ଦିନରେ ମାଇ, ଏ ଚାଲି ଗୋ ଶିଖିଲି। ଯାହା ପଚାରିଲ ମାଇ, କହିଲି ବୁଝାଇ। 40 ଦିନରେ ମାଇ, ଚାଲି ଗୋ ଶିଖିଲି। ଯାହା ପଚାରିଲ ମାଇ, କହିଲି ବୁଝାଇ। ବାବୁ, 1.5 ମାସେ ମୋର୍ କାନ୍‌କେ ଫୁଣେଇଥିଲେ, 45 ଦିନେ ମୋର୍ କାନ୍‌କେ ଫୁଣେଇଥିଲେ। ଆର୍ 40 ଦିନେ ମୁଇଁ ଗୋପପୁରେ ଚାଲି ଶିଖିଥିଲି। ହେଲା କେ ପଚରା ତ। ନାଲୋ ବହୁ। ଓ। ହେଲା। ନନୀଲ। ହଁ। ହି ନନ୍ଦର ବଲା ଚିକନ କଲା। ହି ନନ୍ଦର ବଲା ଚିକନ କଲା। ମିଛେ ମିଛେ ହେସ ବାଇ କାଲିଆ ହୋ, ମିଛେ ମିଛେ ହେସ ବାଇ। ମାଏଁ ଦାଏଁ ନାଇଁ ଜାନ କେନ୍ତା ଆମେ ଭଜା ବାଇ। ମାଏଁ ଦାଏଁ ନାଇଁ ଜାନ କେନ୍ତା ତମର କରି ମୁଇଁ ମାଇ। ନନ୍ଦର ବଲା ଚିକନ କଲା, ନନ୍ଦର ବଲା ଚିକନ କଲା, ମିଛେ ମିଛେ ହେସ ବାଇ କାଲିଆ ହୋ, ମିଛେ ମିଛେ ହେସ ବାଇ। ମାଏଁ ଦାଏଁ ନାଇଁ ଜାନ କେନ୍ତା ତମେ ଭଜା ମୁଇଁ ମାଇ। ମାଏଁ ଦାଏଁ ନାଇଁ ଜାନ କେନ୍ତା ତମର ପରେ ମୁଇଁ ମାଇ। ଗୋପପୁରେ କେତେ ବର୍ଷ ରହିଥିଲ ହରି, ମଥୁରା କଟକେ କେତେ ବର୍ଷ ଥିଲ ହରି ହୋ, ବର୍ଷ ଥିଲ ହରି। ହେ ଗୋପପୁରେ କେତେ ବର୍ଷ ରହିଥିଲ ହରି, ମଥୁରା କଟକେ କେତେ ବର୍ଷ ଥିଲ ହରି ହୋ, ବର୍ଷ ଥିଲ ହରି। ଦ୍ୱାରିକା ନଗରେ କେତେ, ଦ୍ୱାରିକା ନଗରେ କେତେ ବର୍ଷ ଥିଲ ରହି, ଓ କାଲିଆ ବର୍ଷ ଥିଲ ରହି। ମାଏଁ ଦାଏଁ ନାଇଁ ଜାନ କେନ୍ତା ତମେ ଭଞ୍ଜା ମୁଇଁ ମାଇ। ମାଏଁ ଦାଏଁ ନାଇଁ ଜାନ କେନ୍ତା ତମର ପରେ ମୁଇଁ ମାଇ। ନାଲୋ ନାନୀ, ବାବୁ ଗୋପପୁରେ କେତେ ବର୍ଷ ରହିଥିଲେ? ହଏ। ମଥୁରାନେ କେତେ ବର୍ଷ ରହିଥିଲେ? ହଁ। ଏବଂ ଦ୍ୱାରିକାନେ କେତେ ବର୍ଷ ରହିଥିଲେ? ହଁ। ଏ ମର୍ତ୍ତ ମଣ୍ଡଳେ ତମର ଖେଳା ଲୀଳା କେତେ? ଗୋଟି ଗୋଟି କରି ସୁନା କହିଦେବ ମତେ ଗୋ, କହିଦେବ ମତେ। ଏ ମର୍ତ୍ତ ମଣ୍ଡଳେ ତମର ଖେଳା ଲୀଳା କେତେ? ଗୋଟି ଗୋଟି କରି ସୁନା କହିଦେବ ମତେ ଗୋ, କହିଦେବ ମତେ। କହ ଗୋ ମୋର ଦାମୋଦର, କହ ଗୋ ମୋର ଦାମୋଦର, ମୋର ସୁନା ନୀଳ ମାଧଇ, କାଲିଆ ହୋ ମୋର ସୁନା ନୀଳ ମାଧଇ। ମାଏଁ ଦାଏଁ ନାଇଁ ଜାନ କେନ୍ତା ତମେ ଭଜା ମୁଢ଼ି ମାଇ। ମାଏଁ ଦାଏଁ ନାଇଁ ଜାନ କେନ୍ତା ତମର ପରେ ମୁଇଁ ମାଇ। ନାଲୋ ନନୀ। ବାବୁ ଗୋପପୁରେ କେତେ ବର୍ଷ ରହିଥିଲେ? ହଁ। ଦ୍ୱାରିକାନ କେତେ ବର୍ଷ ରହିଥିଲେ? ହଁ। ମଥୁରାନ କେତେ ବର୍ଷ ରହିଥିଲେ? ହଁ। ଏଇ ମର୍ତ୍ତ ମଣ୍ଡଳରେ ବାବୁ ଟୋଟାଲ କେତେ ବର୍ଷ ଖେଳା ଲୀଳା କରିଥିଲେ? ହଁ। ଟିକେ ପଚରି ଆସ ତ, ଏଟା କେନ୍ ପୁରାଣ ଥି ଅଛି ଯେ? ବାବୁ ଗୋ। କାଁ ହେଲା ଗୋ? ତୁମେ ଗୋପପୁରେ କେତେ ବର୍ଷ ରହିଥିଲ ଏବଂ ମଥୁରାନ କେତେ ବର୍ଷ ରହିଥିଲ, ଦ୍ୱାରିକାନ କେତେ ବର୍ଷ ରହିଥିଲ, ଏହି ମର୍ତ୍ତ ମଣ୍ଡଳରେ ତୁମେ କେତେ ଦିନ ଖେଳା ଲୀଳା କରିଥିଲ ଟିକେ କହ ତ, ଆର୍ କେନ୍ ପୁରାଣ ଥି ଅଛେ ଯେ ବି କହେବ। ଇଟା କହଲେ ଘରକେ ନେବ। କହ ରେ। ବାବୁ। ମୁହାଁ। ଗୋପୁରେ କେତେ ବର୍ଷ ତୁମେ ଖେଲା ଲୀଲା କରିଥିଲ? ମଥୁରାରେ କେତେ ବର୍ଷ ଖେଲା ଲୀଲା କରିଥିଲ? ଆର୍ ଦ୍ୱାରିକାରେ କେତେ ବର୍ଷ ଖେଲା ଲୀଲା କରିଥିଲ? ଏହି ମର୍ତ୍ତ୍ୟମଣ୍ଡଳେ ତୁମେ କେତେ ଦିନ ଖେଲା ଲୀଲା କରିଥିଲ ବୋଲୁଛନ୍? ଏକ ଗୋପପୁରେ ରହିଥିଲି ଅଷ୍ଟ ଯେ ବରଷ। କଂସ ମାରି ମଥୁରାରେ ରହିଲି 2 ବର୍ଷ। ଗୋପପୁରେ ରହିଥିଲି ଅଷ୍ଟ ଯେ ବରଷ। କଂସ ମାରି ମଥୁରାରେ ରହିଲି 2 ବର୍ଷ। ସଖା, ଗୋପପୁରେ ମୁଇଁ 8 ବର୍ଷ ଖେଲା ଲୀଲା କରିଥିନି। କଂସ ମାରି ମଥୁରାରେ ଥିନି 2 ବର୍ଷ। 8 ଆର୍ 2 କେତେ ବର୍ଷ ହେଲା ରେ ବାବୁ? ଆଗୋ 10 ବର୍ଷ କଟିଯିବ ଗୋପ ମଧୁପୁର। 115 ରହିଲି ଦ୍ୱାରିକା ନଗର। ଗୋପପୁରେ ଥିଲି ମୁଇଁ 8 ବର୍ଷ, କଂସ ମାରି ମଥୁରାରେ ଥିଲି 2 ବର୍ଷ, 8 ଆର୍ 2 ହେଲା 10 ବର୍ଷ। ଦ୍ୱାରିକାରେ 115 ବର୍ଷ ଥିଲି। 115 ଆର୍ ସେ 10 କେତେ ବର୍ଷ ହେଲା ରେ ବାବୁ? 125 ବର୍ଷ ମୋର ଆୟୁଷ ଥିଲା। ହେଲା କାଁ ଟିକେ ପଚରା ତ। ନା ଲୋ ବହୁ। 125 ବର୍ଷ ପରେ ତାକର ଆୟୁଷଟା ଥିଲା ଲୋ। ନା ଲୋ ନନୀ। 125 ବର୍ଷ ମୋର ଆୟୁଷ ଥିଲା ବୋଲଛନ୍। ହଁ। 125 ବର୍ଷ ପରେ କାଣା ହେଲା? ତାର ପରେ କାଣା ହେଲା ଯେ କହ। 125 ବର୍ଷ ପରେ କାଣା ହେଲା? ହଁ। ବାବୁ, ମର୍ତ୍ତ୍ୟ ମଣ୍ଡଳେ ଦେହ ବହି, ଦେବତା ହେଲେ ବି ମରଇ। ସେନୁ ବାବୁ ମରିଗଲା। ଏଇ ମର୍ତ୍ତ୍ୟ ମଣ୍ଡଳେ ଯେ ଜନ୍ମ ହେଲେ ତାର ସୁନିଶ୍ଚିତ ମୃତ୍ୟୁ ଗଲେ ହେଲେ, ସେନେ ମୁଇଁ ମୃତ୍ୟୁ ହେଇ, ମୁଇଁ ମରିଗଲି। ସେନେ ମରିଗଲ। ନା ଲୋ ବହୁ। ଏ 125 ବର୍ଷ ପରେ ବାବୁ ମରିଗଲେ ଲୋ। ମା, ବୋଇଲେ 125 ବର୍ଷ ପରେ ବାବୁ ମରିଗଲେ। ହଏ। ମାନେ ଦେହ ତ୍ୟାଗ କରିଦେଲେ। ହଏ ଲୋ। ନନୀ, ଆଗୋ ଯେତେବେଲେ ଦେହ ତ୍ୟାଗ ତମେ କଲ ନାରାୟଣ। ଆର୍ କେଉଁ କେଉଁ ମାନେ ତତେ ବୋହି ନେଲେ ଜାଣ। ଆର୍ ଆବର କଥା ମତେ ତୁମେ କହ ଚକାଡୋଳା। ଆରେ ସେହି ପିଣ୍ଡ କେତେ ଦିନ ପୋଡ଼ି ରହିଥିଲା? ନା ଲୋ ନନୀ, 125 ବର୍ଷ ପରେ ବାବୁ ଯେତେବେଲେ ମରିଗଲେ, ହଁ। କେନ୍ତା ହେଇକରି ମଲେ? ହଏ। ଉଚକି ହେଇକରି ମଲେ, ହଁ। କି ବିଷ ଖାଇକରି ମଲେ, ହଏ। କି ଝୁଟେ ହେଇକରି ମଲେ? ହଏ ଲୋ। ବାବୁ କେନ୍ତା ହେଇକରି ମଲେ? ହଁ। ଯେତେବେଲେ ମରିଗଲେ, ହଁ। ତାହାକୁ କାନ୍ଥି ବୋହି କରି ନେଇଥିଲେ? ହଏ। ନନୀ, କେତେ ଜଣ ବୋହି କରି ନେଇଥିଲେ? କାଁ କାଠେ ପୁଡ଼େଇଥିଲେ? ନନୀ ଲୋ, ସେ ପିଣ୍ଡ ପୁଡ଼ଲା କି ନାଇଁ ପୁଡ଼ଲା? ହଁ। କେତେ ଦିନ ପୁଡ଼ିଥିଲା? ହଏ। ମୁଖ୍ୟାଗ୍ନି କେ ଦେଇଥିଲା? ହଁ। ପଚରେ ଆସ ତ, ଇଟା କେନ୍ ପୁରାଣ ଥି ଅଛେ ଯେ? ବାବୁ ଗୋ। କାଁ ହେଲା? ତମେ ମରିଗଲା ବେଲକେ ଗୋ, ହଁ। କିଏ କିଏ ବୋହି କରି ନେଇଥିଲେ, କାଁଥି ବୋହି କରି ନେଇଥିଲେ, କେଁ କାଠେ ପିଣ୍ଡଟାକେ ପୁଡ଼େଇଥିଲେ, ପିଣ୍ଡ ପୁଡ଼ଲା କି ନାଇଁ ଯେ ସବୁ କହ, କେନ୍ ପୁରାଣ ଥି ଅଛେ ଯେ କହ। କଥା ଶୁଣୁଛୁ, କଥା ଶୁଣୁଛୁ କେଁ? ଜଣେ ମରିଗଲେ, ସେତାଇ କାଁ କଟେ ନେଇଥିଲେ? କାଁ କାଠେ ପୁଡ଼ାଲେ, ସେ ଜାନଲେ ତ ତାର ମୃତ୍ୟୁ ନାଇଁ ହେତା। ତାର ମୃତ୍ୟୁ ହେତା କେଁ? ଆଗୋ, ତମେ ତ କୃଷ୍ଣ ଭଗବାନ, ତମକେ କହବାର୍ ପଡ଼ବା କହ, ଯଦି ନାଇଁ ବୋଲେ ମଲା ଲୋକ ସର୍ ପାଉଥିଲେ ତ ଶରୀର ତାର ମୃତ୍ୟୁ ଆର୍ କେତେବେଲେ ହେଲା? ତମେ ଯଦି ନାଇଁ ଜାନି କାହିଁ ଆଇଛନ୍ କେ, ଜାନିଛ ତ କହ, ନହେଲେ ଚୁପଚାପ ପିନୁ ଯାଅ। ଯିବାର ଲୋକ କେଁ ଆମେ? ତ ଜାନିଛ ତ କହ, ଯଦି ନାଇଁ ଯାଅ ବେଲେ। ବାବୁ, ଯୁଦ୍ଧକେ ଯାଇଥିବୁ ରେ ବାବୁ। ଅସ୍ତ୍ର ଲେପି ଗଲା ବୋଲେ ନାଇଁ ହୋଏ ବିଲା। ଯୁଦ୍ଧ କଲା ବେଲକେ ଅସ୍ତ୍ର ଲେପି ଗଲା ବୋଲେ ନାଇଁ ହୋଏ। ଏ ଲେପଲା ଅସ୍ତ୍ର ବି ଗୁଥବାକେ ପଡବା। 125 ବର୍ଷ ପରେ ତୁମେ ଦେହ ତ୍ୟାଗ କଲ, ମରିଗଲ। ତୁମେ କେନ୍ତା କରି ମରିଗଲ ବୋଲଛନ୍? ବାବୁ, ଯେତେବେଲେ ମୋର ଯଦୁବଂଶକେ ମୁଇଁ କାଦମ୍ବରୀ ରସରେ ମାରିଦେଲି, ଯେତେବେଲେ କାଦମ୍ବରୀ ରସରେ ମାରିଦେଲି, ମୋର ମନଟା ବାଇବିଛୋ ହେଇଗଲା। ଯେତେବେଲେ ବାଇବିଛୋ ହେଇଗଲା, ଗାଁରେ ଯଦି ଜଣେ ମରିଗଲେ ଗାଁଟା କେନ୍ତା ଲାଗ୍ସି? ପୁରା ଶୂନଶାନ ଲାଗବା। ଗାଁଟା ଶୂନଶାନ ଲାଗି ଯାଉଛେ ଜଣେ ମରିଗଲେ। ଯଦି ମୋର ଯଦୁବଂଶକେ ମୁଇଁ ନିକ୍ଷେପ କରି ମାରିଦେଲି, ମୋର ମନଟା କେନ୍ତା ଲାଗୁଥିବା? ଆର୍ ବାଇବିଛୋ ଲାଗିଯିବା। ମୁଇଁ ବାଇବିଛୋ ହେଇକିରି ମୁଇଁ କେନକେ ଭାଗି ଯାଇଥିଲି ଜାନିଛୁ? କେନକେ ଯାଇଥିଲ? କେନକେ ଯାଇଥିଲ? ଆଗୋ ଏ ରକାର ବଣରେ ଗୋ ଶିଆଳି ଲତା ରେ ତଳେ ଶୟନ କରିଲି ଆଗେ ସୁଜ୍ଞାନ ରେ। ଏ ରକାର ବଣରେ ଗୋ ଶିଆଳି ଲତା ରେ ତଳେ ଶୟନ କରିଲି ଆଗେ ସୁଜ୍ଞାନ ରେ। ଏମନ୍ତ ସମୟେ ଯାରା ସେଠାରେ ମିଳିଲା। ମୃଗ ବଳି ଶର ମତେ ପ୍ରହାର କରିଲା। ସଖା, ଯେତେବେଲେ ମୋର ଯଦୁବଂଶକେ ମୁଇଁ ମାରିଦେଲି କାଦମ୍ବରୀ ରସରେ, ମୋର ମନଟା ଯେତେବେଲେ ବାଇବିଛୋ ହେଇଗଲା ରେ ବାବୁ, ଯେତେବେଲେ ମୋର ମନଟା ବାଇବିଛୋ ହେଇଗଲା, ମୁଇଁ ଏରକା ବନକେ ପଲେଇ ଗଲି। ଆର୍ ସେ ଏରକା ବନେ ମୁଇଁ ଶିଆଲି ଲତା ତଲେ ମୋର ବାମ ଗୋଡ଼କେ ଛନ୍ଦିକିରି ମୁଇଁ ଶୁଇଥାଏଁ। ମୋର ଯଦୁବଂଶର କଥା ମୋର ମନେ ମନେ ମୁଇଁ ଭାବୁଥାଏଁ। ଆଜି ମୋର ଯଦୁବଂଶକେ ମୁଇଁ ସାଫ କରି ମାରିଦେନି ବୋଲି ମୋର ମନେ ମନେ ଭାବୁଥାଏଁ। ଇ ଟାଇମରେ କାଣା ହେଇଛେ, ଯାରା ଏରକା ବନକେ ପଲେଇ ଆଇଛେ, ମୃଗ ମାରି ଦେଖିଦେଲା ମୁଇଁ ଶିଆଲି ଲତା ତଲେ ଶୁଇଛେଁ, ମୋର ପାତ୍‌କେ ମୋର ହଲଉଥାଏଁ। ଯାରା ଦେଖିକରି ମତେ ସେନେ ଏଟା ମୃଗ ପଟେ ଶୁଇଛେ, ତାର କାନକେ ହଲଉଛେ ବୋଲୁଛେ, ମୋର ପାତ୍‌କେ ମୁଇଁ ହଲଉଥାଏଁ ଯେ। ସେ ଏରକା ବନେ ମତେ ଯାରା ସବର ସର ମାରି ଦେଇଥିଲା। କିଏ କେ ତମକୁ ବୁହି କରି ନେଇଥିଲେ ବୋଲୁଛନ୍। ଆଗୋ ପଞ୍ଚୁ ପାଣ୍ଡବ ଯେ ଆସି ମତେ ବହି ନେଲେ। ଚନ୍ଦନ କାଠରେ ମୋର ପିଣ୍ଡକୁ ପୋଡ଼ିଲେ। ବାବୁ, ପଞ୍ଚୁ ପାଣ୍ଡବ ଆସିକରି, ସବର ବୁଡ଼ା ବସ୍ତିରେ ଯେତେ ଲୋକ ଥିଲେ ଆସିକରି, ମୋର ପିଣ୍ଡକେ ବୋହି ନେଲେ ଆର୍ ପୁଡ଼ାଲେ। କାଁ କାଠେ ତୁମର ପିଣ୍ଡକେ ପୁଡ଼େଇଥିଲେ ବୋଲୁଛନ୍। କେତେ ଭାର କାଠ ଲାଗିଥିଲା ଆର୍ କେତେ ଘିଚି ଲାଗିଥିଲା? ଅଗୁର ଚନ୍ଦନ କାଠରେ ମୋର ପିଣ୍ଡକେ ପୁଡ଼େଇଥିଲେ। 3 ଲକ୍ଷ ଭାର କାଠ ଲାଗିଥିଲା, 2 ଲକ୍ଷ ଘିଟିନ୍ ଲାଗିଥିଲା। ପହେଲା ତମକୁ ମୁଖାଗ୍ନି କେ ଲଗେଇଥିଲା ବୋଲୁଛନ୍। ଆଗୋ ଅର୍ଜୁନ ଯେ ମୁଖାଗ୍ନି ମତେ ଲଗାଇଲା। 7 ଦିନ 7 ରାତି ପିଣ୍ଡ ନ ପୋଡ଼ିଲା। ଯେତେବେଲେ ମତେ ପୁଡ଼ାଲେ ରେ ବାବୁ, ଅର୍ଜୁନ ପହେଲା ମତେ ମୁଖାଗ୍ନି ଲଗେଇଥିଲେ। 7 ଦିନ 7 ରାତ ତକ୍ ମୋର ପିଣ୍ଡକେ ପୁଡ଼ାଲେ, ମୋର ପିଣ୍ଡ ନାଇଁ ପୁଡ଼ଲା ବାବୁ। ପୁଡ଼ଲା, ଆଣ୍ଠୁରୁ ତଲକେ ପୁଡ଼ିଗଲା, କହନିରୁ ହାତଟା ମୋର ପୁଡ଼ିଗଲା, ଯେତେ ପାପ ଅଂଶ ପୁଡ଼ିଗଲା, ଦାରୁ ବ୍ରହ୍ମ ମୋର ରହିଗଲା। ହେଲା କାଁ ଟିକେ ପଚରା ତ। ନା ଲୋ ବହୁ। ଏ, ହେଲା କେ ପରେଲ? ନନୀ ଲୋ, 7 ଦିନ 7 ରାତ ବାବୁର ପିଣ୍ଡକେ ପୁଡ଼ାଲେ। ହଁ। 3 ଲକ୍ଷ ଭାର କାଠ, ହଁ। 2 ଲକ୍ଷ ଘି ଟିନ୍। ହଏ। ନନୀ, ନାଇଁ ପୁଡ଼ଲା। ହଁ। ପୁଡ଼ଲା ଯେ ଆଁଠୁନୁ ତଲକେ ପୁଡ଼ିଗଲା, ହଁ। କୁହନିନୁ ତଲକେ ପୁଡ଼ିଗଲା। ହଏ। ଯେତେ ପାପ ଅଂଶଟା ପୁଡ଼ିଗଲା, ହଁ। ଦାରୁ ବ୍ରହ୍ମ ରହିଗଲା ବୋଲଛନ୍। ହଏ। ସେ ଦାରୁ ବ୍ରହ୍ମ ଯେ ରହିଗଲା, ହଁ। ସେ ଦାରୁ ବ୍ରହ୍ମ ଗଲା କାହିଁ ବଲ? ସେ ଦାରୁ ବ୍ରହ୍ମ ଗଲା କାହିଁ ଯେ କହ? ସେ ଦାରୁ ବ୍ରହ୍ମ ଆର୍ କାହିଁ ଯିବା, ଯେନ୍ ଜାଗାରେ ପୁଡ଼େଇଛନ୍ ସେ ଜାଗାରେ ପଡ଼ିଛେ ସେ ମୋର୍। କାହିଁ ଗଲା ଯେ କହ, ବାରଡ଼େ ହଲେ ନି ମାର, ଯେନେ ପଚରା ହଉଛେ କହ। ବାବୁ, ଯେନ୍ ପୁଡ଼ାଲେ ତମର ଯେନ୍ ଦାରୁ ବ୍ରହ୍ମଟା ନି ପୁଡ଼ଲା, କାହିଁ ଗଲା ବୋଲଛନ୍? ଆଗୋ ଶୂନ୍ୟରୁ ଆକାଶବାଣୀ ଅର୍ଜୁନ ଶୁଣିଲା। ବାଙ୍କି ମୁହାଣରେ ତାକୁ ଭସାଇଣ ଦେଲା। ବାବୁ, ଶୂନ୍ୟରୁ ଆକାଶବାଣୀ ହେଲା ଅର୍ଜୁନକେ, ବାବୁରେ ଅର୍ଜୁନ, 7 ଦିନ 7 ରାତ କାଣା ମାସ ମାସ ଧରିକିରି ପୁଡ଼ାଲେ ଗଲେ ମୋର୍ ପିଣ୍ଡକେ ତୁଇ ପୁଡ଼େଇ ନାଇଁ ପାରୁ। ହଁ। ଇ ମୋର୍ ପିଣ୍ଡକେ ତୁଇ ନେଇଯା, ବାଙ୍କି ମହାନଦୀରେ ଉହଲେ ଦେ ବୋଲି କହିଥିଲେ। ହେଲା କେ ପଚରା ତ? ନା ଲୋ ବହୁ। ଇହାଦେ ହେଲା। ନନୀ, ବାଙ୍କି ମହାନଦୀରେ ନେ ଉହଲେ ଦେବୁ ବୋଲି ବୋଲୁଛନ୍। ହଁ। ବାଙ୍କି ମହାନଦୀରେ ଯେନ୍ ନେଇକରି ଉହଲେଇ ଦେଲେ, ହଁ। ଉହଲି ଉହଲି କେନ୍ ଆଡ଼କେ ପଲେଇ ଗଲା, ହଏ। କି କେନ ଅଜେଇ ହେଲା, ହଁ। କି ପିଣ୍ଡରେ ବେଲପାତି ହେଲା, ହଁ। କି ସେ ପିଣ୍ଡକେ ମାଛ ମଗର ଖାଇଲା, ପିଣ୍ଡ ଗଲା କାହିଁ? ପିଣ୍ଡ ଗଲା କାହିଁ ଯେ ଫେର୍ କହ। ନଦୀରେ ଯେନ୍ ବାଙ୍କି ମହାନଦୀରେ ତୁମର ପିଣ୍ଡକେ ଉହଲେଇ ଦେଲେ, ସେ ପିଣ୍ଡକେ ମାଛ ଖାଇଲା କି ମଗର ଗିଲି ଦେଲା କି ବାଲ ଟାପି ହେଲା କାଁ ବୋଲୁଛନ୍? ମୋର୍ ପିଣ୍ଡକେ ବାଙ୍କି ମହାନଦୀରେ ଯେନ୍ ଉହଲେଇ ଦେଲେ, ମୋର୍ ପିଣ୍ଡକେ ମାଛ ନେ ଖାଇ କି ମଗର ଗିଲି ନେ ଦେଇ କି ବାଲ ଟାପି ଗଲେ ନେ ହୋଇ। ତ ଗଲା କାହିଁ ଯେ କହ। ବାବୁ, ବିଶ୍ୱବସୁ ଶବରକେ ସ୍ୱପ୍ନ ହେଲା। ବାବୁରେ ବିଶ୍ୱବସୁ, ବାଙ୍କି ମହାନଦୀରେ ମୋର୍ ଦାରୁ ବ୍ରହ୍ମଟା ଉହୁଲି ଯାଉଛେ। ତୁଇ ବାଙ୍କି ମହାନଦୀକେ ଯା, ଆର୍ ସେ ମୋର୍ ଦାରୁ ବ୍ରହ୍ମକେ ଆନିକରି ଜଙ୍ଗଲ ଭିତରେ ବାଘର ଗୁମ୍ଫାନେ ରଖିକରି ମତେ ନୀଳ ମାଧବ ନାଁରେ ତୁଇ ମତେ ପୂଜା କର ବୋଲିକରି ବିଶ୍ୱବସୁ ଶବରକେ ସ୍ୱପ୍ନ ହେଲା। ସେ ବିଶ୍ୱବସୁ ଶବର ଆସିକରି ବାଙ୍କି ମହାନଦୀରେ ମୋର୍ ସେ ଦାରୁ ବ୍ରହ୍ମକେ ନେଇକରି ଜଙ୍ଗଲ ଭିତରେ ବାଘର ଗୁମ୍ଫାନେ ରଖିକରି ମତେ ନୀଳ ମାଧବ ନାଁରେ ମତେ ପୂଜା କରେ। ଶବର ବୁଢ଼ାର ଗୁଟେ ଝିଟେ ଥିଲା ରେ ବାବୁ, ତାର୍ ନାଁ ଲଲିତା। ଲଲିତା ସକାଲୁ ଫୁଲ ତୁଲି ଦେ ମତେ, ବିଶ୍ୱବସୁ ଶବର ସକାଲ ପାଲେ ମତେ ପୂଜା କରୁଥିଲା। ଶୂନ୍ୟରୁ ଆକାଶବାଣୀ ହେଲା ପୁରୀର ରାଜା ଇନ୍ଦ୍ରଦ୍ୟୁମ୍ନକେ, ବିଦ୍ୟାପତିକେ। ରାଜା ଇନ୍ଦ୍ରଦ୍ୟୁମ୍ନ ବିଦ୍ୟାପତି ଆସିକରି ଲଲିତା ସାଙ୍ଗେ ବିଦ୍ୟାପତିକେ ବିହା କରି କରି ମୋର୍ ସେ ଦାରୁ ବ୍ରହ୍ମକେ ନେଇଗଲେ। କେନିକେ ନେଇଗଲେ, ନେଇଗଲେ ବୋଲେ ହେବା, କେନିକେ ନେଲେ ଯେ କହ। ବର୍ତ୍ତମାନ ମୋର୍ ଦାରୁ ବ୍ରହ୍ମ ଥୁଆ ହେଇଛେ, ଏବେ ଗଲେ ଦେଖି ପାରବ ଅଛି। କେନ ଥୁଆ ହେଇଛେ ଯେ କହ। ଟଙ୍କା 5000 ଖଞ୍ଜି ପାରବ? 10,000 ବୋଲେ ବି ଖଞ୍ଜିମୁ ଯେ, କେନ ଅଛେ ଯେ କହ। କହିଦେମା। ଆମର୍ ପିଣ୍ଡକେ ଦେଖି ଯିବାର୍ ତାର୍ ଇଚ୍ଛା ହେଲାନ। ଆଗୋ ପୁରୀର ଶ୍ରୀମନ୍ଦିରରେ ପୂଜା ମୁଁ ପାଉଛି, ଇ କଲି ଯୁଗେ ଭକ୍ତଙ୍କର ପାପ ମୁଁ ହରୁଛି। ଆଗୋ, ଇ କଲି ଯୁଗେ ମୁଇଁ ପୁରୀରେ ଅଛେଁ, ବଡ଼ ଦେଉଲେ ଅଛେଁ। ହଁ। ଜଗନ୍ନାଥ ନାମରେ ମୁଇଁ ପୂଜା ପାଉଛେଁ। ହଏ। ଠୁଠା ଜଗନ୍ନାଥ ହେଇ ବସିଛେଁ। ହଁ। ଇ କଲି ଯୁଗର ଭକ୍ତମାନେ ମତେ ଦେଖିକି ପୂଜା କରୁଛନ୍, ମୁଇଁ ପାପ ଖଣ୍ଡନ କରୁଛେଁ। ହେ ଯେନ୍ ପାପ କରିଥିଲ ଯେ, ହେଥିର୍ ଲାଗି ତ ପୁଲା ହେ ଆଁଠୁନୁ ତଲକେ ଆର୍ କୁହୁନିନୁ ତଲକେ ହାତେ ଛୁଟା ହେଇକିରି ବଇଛ କେ। ବାବୁ, କେନ୍ ପୁରାଣ ଅଛେ ବୋଲୁଥିଲେ? ଆଗୋ ଶିବ ପୁଟେ ଲୋକ ହୋଇ ଶୁଣ ହେ ସୁଜନ, ଏ ବ୍ୟାସଙ୍କର ମହାଭାରତ ପଢ଼ ହେ ଯାଇଣ। ବାବୁ, ଇଟା ଶିବ ପୁଟେ ଲେଖିଥିଲେ, ବ୍ୟାସଦେବ ଯେନ୍ ଲେଖିଛନ୍ ମହାଭାରତ, ସେ ମହାଭାରତରେ କୃଷ୍ଣଙ୍କର ଜନ୍ମରୁ ମୃତ୍ୟୁ ତକ ଅଛେ। ହେଲା କାଁ, ଟିକେ ପଚରା ତ। ନା ଲୋ ବହୁ। ମା, ଇହାଦେ ହେଲା ଲୋ। ନା ଲୋ ନନି। ମା, ହେଲାନ ଯେ, 3 ବଜାନୁ ଆସ୍ଲନ, ସକାଲ ପାଏଲାନ। ତୁମର ମା ଘରେ ଖୁଜୁଥିବେ, ଯ ଯନ ବଲ। ବାବୁ ଗୋ। କାଁ ହେଲା ଗୋ? ଆଗୋ, ତୁମର ଘରକେ ଯନ ଗୋ, ତୁମର ମା ତମକେ ନୁରୁଥିବେ। ଆମକୁ ନୁରୁଥିବେ। କେତେ?